Hello guys, welcome to my YouTube channel. ଆଉ ଆଜିକା ଆମେ ବୈଦାରପଡ଼ା ଯାଉଛୁଁ ପ୍ରୋଗ୍ରାମ ଦେଖି, ଯେନ୍ଟା କି ଡାନ୍ସ ପ୍ରୋଗ୍ରାମ ହଉଛେ ଆଜି ବୈଦାରପଡ଼ାରେ। ଆଉ ଇଟା ଆମର ସାଙ୍ଗମାନେ ସବୁ ବାହାରି ଗଲୁନ, ଦେଖି ପାରୁଥିବେ। ଇଟା ହେଲା ମିଷ୍ଟର ମନୋଜ ଓଡି 03, ଇଟା ଲମ୍ବୁ ଭାଇ ଅଛେ, ଯେନ୍ଟା କି ଇଟା ଆମର ଆକାଶ ଭଞ୍ଜା ସଣ୍ଟୁ ଭାଇ, ଆଉ ଇଟା ଭାଇଟେ ଅଛେ। ଆଉ मेहनत करके इतना बड़ा काम हो गया। ଦେଖି କରି ଆସମା ପ୍ରୋଗ୍ରାମ। ତ ଫାଇନାଲି ବଏସ୍, ଇଟା ଆମେ ଓଭରବ୍ରିଜ ତଲକେ ପହଞ୍ଚି ଗଲୁନ। ଇଟା ସବ୍ ଲୋକ୍ ବାହାରି ଗଲୁ ପୁରା ପଡ଼ାରୁ। ଆଉ ଇଟା ସବ୍ ରେଡି ସାରିଲୁନ, ଦେଖି ପାରୁଥିବେ। ଇଟା ବୈଦାରପଡ଼ାକେ ଯାଉଛୁଁ ଇଟା ଗଲିରେ। ତ ବଏସ୍, ଫାଇନାଲି ପହଞ୍ଚି ଗଲୁନ ଆପନା ଗ୍ୟାଙ୍ଗ ଲୋକ୍, ଇଟା ଦେଖି ପାରୁଥିବ। ଆଉ ଇଟା ହେଲା କାଲି ମନ୍ଦିର। ତ ଲିଚୁ ଲାଇଟ୍ ଦେଖି ପାରୁଥିବ। ଆଉ ଇଟା ଆମର ଗେଟ୍, ବୈଦାରପଡ଼ାର ଏଣ୍ଟ୍ରି ଗେଟ୍। ଆଉ ପେଣ୍ଡାଲ ବି ଏ ବର୍ଷ ବହୁତ ବଢ଼ିଆ ବନେଇଛନ୍, ସେଟା ବି ଦେଖାମା ଚାଲ। ଆଉ ଦେଖି ପାରୁଥିବେ ଇଟା ପେଣ୍ଡାଲ ପଛଆଡ଼ୁ, ଆଉ ଆଗାଡ଼େ ଯାଇକରି ଦେଖାମା ପେଣ୍ଡାଲ ଆଉ ଡାନ୍ସ ପ୍ରୋଗ୍ରାମ କେନ୍ତା କେନ୍ତା ହଉଛେ ସବୁ ଦେଖାମା, ହେଲା। ଆଉ ଭିଡିଓରେ ଫାର୍ଷ୍ଟରୁ ଲାଷ୍ଟ ତକ୍ ବନି ରହ, କେନ୍ତା ଲାଗ୍ବା ଯେ କହେବେ, ହେଲା। ତ ଏଟା ଦେଖି ପାରୁଥିବ। ତ ବଏସ୍, ପୁରା ପ୍ରୋଗ୍ରାମ ତ ଷ୍ଟାର୍ଟ ହେଇଗଲାନ, ଆମେ ଟିକେ ଲେଟ୍ କରିଦେନୁ। ଆଉ ତ ଏଟା ବି ଦେଖି ପାରୁଥିବ ଏଣ୍ଟ୍ରି ଗେଟ୍। ଆସନ୍ତାକାଲି ଆପଣମାନେ ଆସନ୍, କାର୍ଯ୍ୟକ୍ରମର ମଜା ନିଅନ୍। କିନ୍ତୁ ଆଜ୍ଞା, ସେ କୁନି କଳାକାର, ସେ ଭୁବନେଶ ଡ୍ୟାନ୍ସ ମଧ୍ୟ। ତ ଟିକେ ଆପଣମାନେ ଅପେକ୍ଷାରେ ରୁହନ୍, କିନ୍ତୁ ବର୍ତ୍ତମାନ ଦେଖିବେ ଗୋଟେ ସୁନ୍ଦର ଗୀତ। କମେଡି ଗୀତ ଆଡ଼କର ମଜା ବି ଲାଗୁଛେ ସବୁ ଆଡ଼କେ। ସତ୍ କି ନାଇଁ ଆଜ୍ଞା? ଜୀବନ ଥି କିଏ କିଏ ଭଲ ପାଇଛେ ଟିକେ ହାତ ଟିକେ ଟେକି ଦେଖ। ବେଶ, ଏଡ଼େ ବଡ଼ ମେହଫିଲ ଥି ଇ ତିନ୍ ଚାର୍ ଲୋକ୍, ଇ ଏଡ଼େ ବଡ଼ ମେହଫିଲ ଥି ତିନ୍ ଚାର୍ ଲୋକ୍ ଆଖା, ଆଉ କିଏ ଛୋଟ ବେଲୁ ଭଲ ପାଇଛ କି ନାଇଁ? ତ ଠିକ୍ ଅଛେ ଆଜ୍ଞା। ପାଇଥିସନ୍, ସମସ୍ତେ ଭଲ ପାଇଥିସନ୍, କିନ୍ତୁ କିଛି କହିପାରସନ୍ ତ କିଛି ନାଇଁ କହିପାରନ୍। ସତ୍ କି ନାଇଁ ଦାଦା? ତମର ଲଭରର କସମ, ଯିଏ ଯଦି ଭଲ ପାଇଛ, ହାତ ନାଇଁ ଟେକବ। ତମର ଲଭରର କସମ। ଆଉ ଯିଏ ନିଜର ପ୍ରେମିକା ପାଇଁ କହୁଛନ୍, ଗୋଟେ ସୁନ୍ଦର ଗୀତଟେ ଆପଣମାନେ ଶୁଣନ୍। ତ ଦେଖନ୍, ଶୁଣନ୍, ମଜା ଲାଗ୍ବା। କାଏଁ ଆଜ୍ଞା, ଇ ତ ଏଇ ଗୀତଟା ଡେଡିକେଟ୍ ହଉଛି ଅର୍ଜୁନ ଦାଙ୍କର ପାଇଁ, ଆଉ ସ୍ପେଶାଲ ଦେଖ ଆଜ୍ଞା, ଗୀତଟା ଆମର ପ୍ରେସିଡେଣ୍ଟ ଭାଇ ଖାସ୍ ଅର୍ଜୁନ ଦାଙ୍କର ପାଇଁ ଡେଡିକେଟ୍ ଅଛି। ତାଳି ଟିକେ ହଉ ଅର୍ଜୁନ ଦାଙ୍କର ପାଇଁ। ଯେହେତୁ ଆଉ କିଛି ମାଗୁନା। ଟାଇମ୍ ହେଇଗଲାନ 2, ଆଉ ପ୍ରୋଗ୍ରାମ ଇଟା ସରଲା, ଆଉ ଇଟା ଦେଖି ପାରୁଥିବ ପୁରା ଖାଲି ହେଇଗଲା। ଆଉ କାଲିକା ଯଶୋବନ୍ତ ସାଗର ଆଏବେ, ସେଟା ବି ଦେଖାମା। ଆଉ 15 ତାରିଖ ଦିନ ଅନ୍ନପ୍ରସାଦ ଭୋଗର କାର୍ଯ୍ୟକ୍ରମ ମଧ୍ୟ ଅଛେ ଇ ଜାଗାରେ। ତ ଆପଣମାନେ ଆସନ୍, ଅନ୍ନପ୍ରସାଦ ବି ପାଉନ୍, କିନ୍ତୁ ଆସନ୍ତା କାଲି ଆସିକି ଆପଣମାନେ ଯଶୋବନ୍ତ ସାଗର ମେଲୋଡି ନାଇଟ୍ ସମ୍ବଲପୁରର କାର୍ଯ୍ୟକ୍ରମର ମଜା ନିଅ। ତ ମୁଇଁ ହର ଦାକେ ଅନୁରୋଧ କରମି, ସେ ଦୁଇ ପଦ କହେବେ କାର୍ଯ୍ୟକ୍ରମ ବାବଦରେ। ଗୋଟେ ତାଲି ଟିକେ। ତ ଭାଇ, ସେତକିରେ ଏଇ ବ୍ଲଗଟା ଏଣ୍ଡ କରୁଛେ, କାଲିକା ଯଶୋବନ୍ତ ସାଗର ଆଏବା, ସେଟା ବି ବ୍ଲଗ ବନାମା, ହେଲା। Yeah.